Hello everyone, welcome to my YouTube channel Sambalpuri Train Information. ଆଜିର ଭିଡିଓ ଆମେ ଦେଖମା ଲୋଇସିଙ୍ଗା ରେଲୱେ ଷ୍ଟେସନରେ ଆମର ଯେନ୍ ଜଗଦଲପୁର ହାବଡ଼ା ସମଲେଶ୍ୱରୀ ଏକ୍ସପ୍ରେସ ସେଟା ଅଟକିବା, ନାଇଁ ଅଟକୁଥେ, ସେଟା ଅଟକିବା, ସେଟା ନୋଟିସ ଆସିଛି। ବଲେ ଲୋଇସିଙ୍ଗା ରେଲୱେ ଷ୍ଟେସନ କେନ୍ ଆଡ଼େ ଅଛେ, ଜଗଦଲପୁର କେନ୍ ଆଡ଼େ ଅଛେ, ଆର୍ ହାବଡ଼ା କେନ୍ ଆଡ଼େ ଅଛେ, କେନୁ କେନକେ ଚଲୁଛେ ଟ୍ରେନ, ରେଲୱେ ମ୍ୟାପରେ ଦେଖୁଛେ, ଚାଲୁନ୍ ଦେଖମା। ଦେଖ, ଏଟା ବଲାଙ୍ଗୀର ଜଙ୍କସନରୁ ଇଆଡ଼େ ଗୋଟେ ଯେନ୍ ଯାଇଛେ ରାସ୍ତାଟେ, ଇଆଡ଼େ ଆମର ସୋନପୁର ବୋର୍ଡ ଆଡ଼କେ ଖୋର୍ଦ୍ଧା ଆଡ଼େ ଲାଗ୍ବା। ଆର୍ ବଲାଙ୍ଗୀର ଜଙ୍କସନ ଇଆଡ଼କେ ଯିବା ଟିଟଲାଗଡ଼। ଆର୍ ଆଗକେ ଯିମା ଆମେ ସମ୍ବଲପୁର ଲାଇନ ଆଡ଼େ ଯିମା। ସମ୍ବଲପୁର ଆଡ଼େ ଯିମା ହେଲେ ବଲାଙ୍ଗୀର ରୋଡ ଅଛେ, ଏଟା ଫାଟକ ଯେନ୍ଟା ଆମର ସୋନପୁର ରୋଡରେ ଅଛେ, ଏଟା ସମ୍ବଲପୁର ରୋଡ ଜାନିଥିବେ। ତ ଆମର ସମ୍ବଲପୁର ଆଡ଼େ ଯିମା ହେଲେ ଇନ ଅଛେ ଲୋଇସିଙ୍ଗା ରେଲୱେ ଷ୍ଟେସନ। ଇ ଲୋଇସିଙ୍ଗା ରେଲୱେ ଷ୍ଟେସନରେ ଆମର ସମଲେଶ୍ୱରୀ ଏକ୍ସପ୍ରେସ ଇନ ଅଟକିବା। ବୋଲେ ଆମର ଯେନ୍ ସମଲେଶ୍ୱରୀ ଏକ୍ସପ୍ରେସ ଚାଲୁଛେ ଜଗଦଲପୁରରୁ ହାବଡ଼ା ସମଲେଶ୍ୱରୀ ଏକ୍ସପ୍ରେସ, ଜଗଦଲପୁର କେନ୍ ଆଡ଼େ ଅଛେ ଆର୍ ହାବଡ଼ା କେନ୍ ଆଡ଼େ ଅଛେ, ଚାଲୁନ୍ ଦେଖମା। ମୁଇଁ ଦେଖଉଛେ ରେଲୱେ ମ୍ୟାପରେ। ଲୋଇସିଙ୍ଗା ରେଲୱେ ଷ୍ଟେସନ ଇନ ଅଛେ। ଲୋଇସିଙ୍ଗାରୁ ଆମେ ପଲେଇ ଆସମା ବଲାଙ୍ଗୀର ବା ଜଗଦଲପୁର ଆଡ଼କେ ଯାଉଁ। ବଲାଙ୍ଗୀରରୁ ପଲେଇ ଆସମା ଇଆଡ଼କେ ଟିଟଲାଗଡ଼। ଟିଟଲାଗଡ଼ନୁ ଇଆଡ଼କେ ଯିଲେ ରାୟପୁର, ଆମେ ଯିମା ଇଆଡ଼କେ। ଇଆଡ଼କେ ଯିମା ହେଲେ ଲାଞ୍ଜିଗଡ଼ ରୋଡ, ଲାଞ୍ଜିଗଡ଼ ରୋଡନୁ ସିଧା ଆମେ ଆଗକେ ଆମା ବୋଲେ ଇଟା ଆମର ପଲେଇ ଆସମା ସିଙ୍ଗାପୁର ରୋଡ। ସିଙ୍ଗାପୁର ରୋଡ ଜଙ୍କସନରୁ ଇଆଡ଼କେ ଯିମା ହେଲେ ରାୟଗଡ଼ା। ଆରୁ ଇଆଡ଼କେ ଯିମା ହେଲେ ଦେଖିପାରୁଥିବେ, ସିଙ୍ଗାପୁର ରୋଡ ଜଙ୍କସନରୁ ଇଆଡ଼କେ ଯିମା, ଏଟା କୋରାପୁଟ ଲାଇନ। ଦେଖିପାରୁଥିବେ, କେଉଁଟିଗୁଡ଼ା, ଶିକରପାଲି, ଭାଲୁମାସ୍କା, ଲେଲିଗୁମା। ଇ ରେଲୱେ ରୋଡରେ ବି ଆମର ଡିଟେଲ୍ସ ଭିଡିଓ ଅଛେ, ଯାଇକି ଦେଖିପାରବେ। ରାଉଲି, ରାଉଲି ଟିକିରି, ଟିକିରିରୁ ଆମର ସିଙ୍ଗାରମ, ତା ଲକ୍ଷ୍ମୀପୁର ରୋଡ, ଇଟା ଆମର ସିଧା ଯିବା ଦାମନଯୋଡ଼ି ଦେଇକରି କୋରାପୁଟ। କୋରାପୁଟ ଜଙ୍କସନରୁ ଦେଖିପାରୁଥିବେ ତିନ୍ ଛକ ଅଛି। ଇଆଡ଼କେ ଯିବେ ଆମର ସିଧା ଲାଗବେ ଆରାକୁ ଭ୍ୟାଲି ଦେଇକରି, ଇଟା ଆମର ଆରାକୁ ଭ୍ୟାଲି ଦେଇକରି ସିଧା ଲାଗବେ। ଇଟା କଟାଭାଲସା ଜଙ୍କସନ ଲାଗବେ, କଟାଭାଲସା ଯେନ୍ଟା ଆମର ବିଶାଖାପାଟଣା ଆଡ଼କେ ଯାଇପାରବେ। ତ ଆମେ ଯିମାର ଅଛି ସିଧା ଆମର କୋରାପୁଟରୁ ଇଆଡ଼କେ ଯିମା। ଦେଖିପାରୁଥିବେ, ଇଟା କୋରାପୁଟ ଜଙ୍କସନ। କୋରାପୁଟ ଜଙ୍କସନ ଆମେ ଜଗଦଲପୁର ଆଡ଼କେ ଯିମା ବୋଲେ, ଇ ସିଧା ଯିମା। ଆମର ଇନ ଅଛେ ମାଲିଗୁଡ଼ା ଟନେଲ ବି ଅଛେ। ଟ୍ରେନରେ ଆସିବେ, ଟନେଲ ମାନେ ଅଛେ ଆମ ଓଡ଼ିଶାର ଯେନ୍ଟା ଲଙ୍ଗେଷ୍ଟ ଟନେଲ ମାଲିଗୁଡ଼ା। ମାଲିଗୁଡ଼ା ଟନେଲ ଡେଗଲେ ଜୟପୁର। ଜୟପୁର କୋରାପୁଟ ଡିଷ୍ଟ୍ରିକ୍ଟ ଅଛି। ଜୟପୁର ଫେର ଆଗକେ ଯିମା ବୋଲେ ଦେଖିପାରୁଥିବେ, ଇନ ଗୋଟେ ଗାଁଟେ ଦେଖିପାରୁଥିବେ, ଆମ୍ବା ଗାଁ। ଆଉ ଇନ ଅଛି ଆମର ବର୍ଡର। ଇନ ବର୍ଡର ଅଛି, ଏଇଟା ଆମର ଇଆଡ଼କେ ଓଡ଼ିଶା, ଇଆଡ଼କେ ଛତିଶଗଡ଼। ଆମ୍ଗୁଡ଼ାରୁ ସିଧା ଆଗକେ ଯିମା ବୋଲେ ଇନ ଅଛି ଜଗଦଲପୁର। ହେଲା, ଇଟା ଜଗଦଲପୁର ଛତିଶଗଡ଼ରେ ଯାଉଛେ, ଜଗଦଲପୁର ଏୟାରପୋର୍ଟ ବି ଅଛି, ଜଗଦଲପୁର ଛତିଶଗଡ଼ରେ ଯାଉଛେ। ଜଗଦଲପୁର ଯେନ୍ ଅଛି ଆମର, ଇ ଜଗଦଲପୁରରୁ ହାବଡ଼ାକେ ବାହାରୁଛି। ତ ଚାଲୁନ୍ ଦେଖମା, ହାବଡ଼ା ଆଡ଼କେ ଯେନ୍ ଯିବା ଟ୍ରେନ, କେନ୍ କେନ୍ ଆଡ଼େ ଯିବା। ଜଗଦଲପୁରରେ ବାହାରଲା ଏଇଟା କଟାପାଲ ରୋଡ, ସିଧା ଆମେ ଆସଲା ଜୟପୁର, ଜୟପୁରନୁ ମାଲିଗୁଡ଼ା ଟନେଲ ଦେଇକରି କୋରାପୁଟ ଆସଲା, କୋରାପୁଟନୁ ଆମେ ଆସଲା ସିଧା ଇଟା ବାଇଗୁଡ଼ା, କିକିରିଗୁମା, ଲକ୍ଷ୍ମୀପୁର ରୋଡ ଦେଇକରି ସିଧା ଆମେ ଆଲା ସିଙ୍ଗାପୁର ରୋଡ ଜଙ୍କସନ, ଆମର ରାୟଗଡ଼ା ଆସଲା। ରାୟଗଡ଼ାର ଫେର ଇଆଡ଼କେ ଯିମା ବେଲେ ସିଧା ଟିଟଲାଗଡ଼। ଦେଖିପାରୁଥିବେ, ଟିଟଲାଗଡ଼ ଆସଲା, ଟିଟଲାଗଡ଼ନୁ ବଲାଙ୍ଗୀର ଆସଲା, ବଲାଙ୍ଗୀରରୁ ଲୋଇସିଙ୍ଗା। ଇଏ ଲୋଇସିଙ୍ଗା ଷ୍ଟପେଜ ଇନ, ଷ୍ଟପେଜ ଇନ ଆମର ସମଲେଶ୍ୱରୀ ଏକ୍ସପ୍ରେସ ଇନ ଅଟକିବା, ଲୋଇସିଙ୍ଗାରେ ଅଟକିବା। ଲୋଇସିଙ୍ଗାରେ ଖଲିଆପାଲି ତ ନାଇନ ଷ୍ଟପେଜ, ଡୁଙ୍ଗରିପାଲି ଷ୍ଟପେଜ ନାଇନ, ବରପାଲିରେ ଅଟକୁଛି। ବରପାଲିର ସିଧା ପଲେଇ ଯିମା ବରଗଡ଼, ସମ୍ବଲପୁର ଜଙ୍କସନ, ଇ ବାଟରେ ଆସବା। ସମ୍ବଲପୁର ଜଙ୍କସନ ଇଆଡ଼କେ ଯିବା କଟକ ଲାଇନ, ବହୁତ ଥର ବି କହିଛେ ମ୍ୟାପରେ। ସମ୍ବଲପୁର ଜଙ୍କସନ ମାନେ ଉପରେ ଆଡ଼େ ଯିମା ବେଲେ, ଏ ସିଧା ଆମା ଝାରସୁଗୁଡ଼ା। ଝାରସୁଗୁଡ଼ା ଫେର ଇଆଡ଼କେ ଆମା ବେଲେ ସିଧା ରାଉରକେଲା। ହେଲା, ଆର୍ ଝାରସୁଗୁଡ଼ାନୁ ଇଆଡ଼କେ ଯିମା ବେଲେ, ସିଧା ଇଆଡ଼କେ ଯିମା ବେଲେ ବିଲାସପୁର ଆଡ଼କେ ଲାଗବି। ହେଲା, ଆମେ ଯିମା ଝାରସୁଗୁଡ଼ାନୁ ଇଆଡ଼କେ ଯିମା ବେଲେ ରାଉରକେଲା ଆସଲା। ରାଉରକେଲା ନମ୍ବର ଇ ଯେନ୍ ରାସ୍ତା ଇ ଦେଖି ପାରୁଥିବେ, ଇନ ଯେ ତିନ୍ ଛକ, ଚାର୍ ଛକ ଅଛି ଇନ। ରାଉରକେଲାନୁ ଇଆଡ଼କେ ଯିବେ, ରାଞ୍ଚି ଆଡ଼କେ ଯିବେ, ଆର୍ ସିଧା ଯିମା ବେଲେ ହାବଡ଼ା ଆଡ଼କେ ଯିମା। ଆର୍ ଆମର ରାଉରକେଲାନୁ ଇଆଡ଼କେ ଯିବେ ବେଲେ ଇଟା ଆମର କେନ୍ ଆଡ଼କେ ଯିବେ ଦେଖୁନ୍, ଦେଖୁନ୍, ଇଟା ବିମଲାଗଡ଼ ଜଙ୍କସନ ଅଛି, ବିମଲାଗଡ଼ ଆଡ଼କେ ଯାଇ ପାରବେ। ଆର୍ ଯେନ୍ ଆଉ ଗୁଟେ ଯେନ୍ ଲାଇନ ଦେଇଛେ ରାଉରକେଲାନୁ ଇଆଡ଼କେ, ଇଟା ହଉଛେ ବୀରମିତ୍ରପୁର, ଦେଖିବ ବୀରମିତ୍ରପୁର, ଏଇଟା ଆମର ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଯାଉଛି, ଏଇଟା ଆମର ଓଡ଼ିଶା ଭିତରେ ଅଛି। ରାଉରକେଲାନୁ ଆଗକେ ଯିମା ବେଲେ ଇନ ଅଛି ଗୁଟେ ଷ୍ଟେସନଟେ ଭାଲୁଲତା, ଭାଲୁଲତାନୁ ଆଗକେ ଯିମା ବେଲେ ଜରେକେଲା, ଜରେକେଲାନୁ ଇଆଡ଼କେ ହଉଛେ ଆମର ଝାରଖଣ୍ଡକେ ପଲେଇ ଆସଲା। ମନୋହରପୁର, ମନୋହରପୁରନୁ ସିଧା ପଲେଇ ଆସମା ସିନି ଜଙ୍କସନ, ସିନି ଜଙ୍କସନ ଟାଟାନଗର, ଟାଟାନଗରନୁ ଉପର ଆଡ଼େ ଯିମା ବେଲେ ଇଟା ଅଲଗା ଲାଇନ ଆଡ଼େ ଆମର ପୁରୁଲି ଆଡ଼େ ଆଡ୍ରା ଆଡ଼େ ଯିମା। ଆମେ ଯିବାର ଅଛି ହାବଡ଼ା, ଟାଟାନଗର ଇଆଡ଼କେ ପଲେଇ ଆସମା ଖଡ଼ଗପୁର। ଖଡ଼ଗପୁର ଯେନ୍ ଅଛି ଦେଖି ପାରୁଥିବେ, ଖଡ଼ଗପୁରନୁ ଇଆଡ଼କେ ଯିବେ ବେଲେ ଇଟା ଆମର ବାଲେଶ୍ୱର, ଭଦ୍ରକ, ଭୁବନେଶ୍ୱର, ପୁରୀ ଆଡ଼କେ ଯାଇ ପାରବେ। ସିଧା ଆମର ଖଡ଼ଗପୁରନୁ ଚେନ୍ନାଇ ଆଡ଼କେ ଯାଇ ପାରବେ। ହେଲା, ଆର୍ ଖଡ଼ଗପୁର ଇଆଡ଼କେ ଯିମା ବେଲେ ଇଟା ସିଧା ଆସ୍ମା ହାୱଡ଼ା। ଦେଖ, ହାୱଡ଼ା ଆସିଗଲା। ଇନ ଯାଅ ହାୱଡ଼ା ଜଙ୍କସନ। ହାୱଡ଼ାନ ଜଗଦଲପୁର, ଆମର ଯେନ୍ ଟ୍ରେନ୍ ଦେଇ ସମଲେଶ୍ୱରୀ ଏକ୍ସପ୍ରେସ, ହାୱଡ଼ା ଜଗଦଲପୁର ସମଲେଶ୍ୱରୀ ଏକ୍ସପ୍ରେସ କହୁଛୁ ଆମେ। ହାୱଡ଼ା ଇନ ଅଛେ, ହାୱଡ଼ାନୁ ଇ ବାଟୁ ଯିବା ସାନ୍ତ୍ରାଗାଛି ଦେଇକରି। ଇଟା ଆମର ଆସଲା, କେନ୍‌କେ ଆସଲା? ଆମେ ଇଟା ପଲେଇ ଆସଲା, ଇଟା ଯେ ଖଡ଼ଗପୁର। ପାନ୍ସକୁରା ଜଙ୍କସନ, ପାନ୍ସକୁରା ଜଙ୍କସନ ଇଆଡ଼କେ ଯିବେ ଆମର ଇଟା ଯିବେ ହଲଦିଆ ଆଡ଼କେ ଯିବାର୍ ବି। ଆର୍ ଇଆଡ଼େ ଗୋଟେ ଯେନ୍ ଯାଇଛେ, ଇଟା ସିଧା ଆମର ଯିବାର ଦୀଘା ଆଡ଼କେ। ବୋଲେ ଆମେ ଇ ସିଧା ଆସ୍ମା ବୋଲେ ଖଡ଼ଗପୁର ଆସ୍ମା, ଖଡ଼ଗପୁରନୁ ସିଧା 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 ଆସ୍ମା ବୋଲେ ଟାଟା ନଗର, ଟାଟା ନଗରରୁ ଫେର୍ ଆସ୍ମା ରାଉରକେଲା, ରାଉରକେଲା ଝାରସୁଗୁଡ଼ା। ଦେଖିପାରିଲେ ବଡ଼ ବଡ଼ ଷ୍ଟେସନ କେନ୍ କେନ୍ ଅଛି? ଝାରସୁଗୁଡ଼ା ଅଛି, ରାଉରକେଲା ଅଛି, ଟାଟା ନଗର ଅଛି, ଖଡ଼ଗପୁର ଅଛି, ହାୱଡ଼ା, ହାୱଡ଼ା ଖଡ଼ଗପୁର, ଖଡ଼ଗପୁର ଟାଟା ନଗର, ଟାଟା ନଗର ରାଉରକେଲା, ଝାରସୁଗୁଡ଼ା, ଝାରସୁଗୁଡ଼ା ସମ୍ବଲପୁର, ସମ୍ବଲପୁର ବଲାଙ୍ଗୀର, ବଲାଙ୍ଗୀରରୁ ଟିଟଲାଗଡ଼, ଟିଟଲାଗଡ଼ନୁ ସିଧା ରାୟଗଡ଼ା, ରାୟଗଡ଼ାନୁ କୋରାପୁଟ, କୋରାପୁଟନୁ ଜଗଦଲପୁର। ଜାଣିପାରିଲେ? ସିଧା ଆମର ରେଲୱେ ମ୍ୟାପ୍‌ରେ ଦେଖିପାରିଲେ ଜଗଦଲପୁର ହାୱଡ଼ା, ଆମର ଯେନ୍ ସମଲେଶ୍ୱରୀ ଏକ୍ସପ୍ରେସ, ଆମର ଯେନ୍ ଲୋସିଙ୍ଗାରେ ନାଇଁ ଅଟକୁଛି, ଲୋସିଙ୍ଗା ଅଟକବା, ଲୋସିଙ୍ଗା ଅଟକବା। କେନୁ କେନକେ ଇ ଟ୍ରେନଟା ଯାଉଛେ, ମୁଇଁ ଦେଖେଇଦେମି ରେଲୱେ ମ୍ୟାପ୍‌ରେ। ତ ଆଜିର ଭିଡିଓ ଏନ୍ତା କିଛି ଥିଲା। ତାର ମୁଇଁ ନୋଟିସରେ କାଣା କାଣା ଲେଖା ଅଛି ଦେଖୁନ୍। ଦେଖି ପାରୁଥିବେ, ଲେଖା ଅଛି ଆମର ନୋଟିସରେ ଭାରତ ସରକାର, Government of India, Ministry of Railway, Railway Board। ଦେଖିବେ SER, south eastern railway, ତାର ହେଡକ୍ୱାର୍ଟର ହଉଛି କୋଲକାତା। ହାୱଡ଼ା ଯାଉଛେ ଟ୍ରେନ, ହେଥିର୍ ଏଟା ଆମର ଆସିଛେ କୋଲକାତାର। ଆର୍ ଇଷ୍ଟ କୋଷ୍ଟ ରେଲୱେ, ଆମର ଲୋସିଙ୍ଗା ରେଲୱେ ଷ୍ଟେସନଟା ଇଷ୍ଟ କୋଷ୍ଟ ରେଲୱେ ଯାଉଛେ, ଆର୍ ଭୁବନେଶ୍ୱର ତାର ହେଡକ୍ୱାର୍ଟର। ବେଲେ ଦେଖି ପାରୁଥିବେ, Ministry of Railway approve stoppage of the following train experimental basis at the station and with effect from the date indicated alongside. ଗାଡ଼ି ନମ୍ବର ହଉଛି ଆମର ସମଲେଶ୍ୱରୀ ଏକ୍ସପ୍ରେସ, ଟ୍ରେନ ନମ୍ବର ହଉଛି 18005, 18006, ହାୱଡ଼ା ଜଗଦଲପୁର ସମଲେଶ୍ୱରୀ ଏକ୍ସପ୍ରେସ। ଏ ଲୋସିଙ୍ଗା ଷ୍ଟେସନରେ ଷ୍ଟପେଜ ହେବା, ଆର୍ଲି କନଭେନିଏଣ୍ଟ ଡେଟ୍ ହେଲା। ଏନ୍ତା ଏନ୍ତି ନୋଟିସ ଆସିଛି, ଆମର ଅଟକିବା ବୋଲିକରି ନୋଟିସ ଆସିଛି ଲୋସିଙ୍ଗା ରେଲୱେ ଷ୍ଟେସନରେ। ଲୋସିଙ୍ଗା ରେଲୱେ ଷ୍ଟେସନ କେନ୍ ଆଡ଼େ ଅଛି ଦେଖିପାରିଲେ, ରେଲୱେ ମ୍ୟାପ୍‌ରେ ଦେଖାଲି ମୁଇଁ। ବଲାଙ୍ଗୀରରୁ ଆଗକେ ଯିବେ, ସମ୍ବଲପୁର ରୋଡରେ ଅଛି ବୋଲେ ଲୋସିଙ୍ଗା ରେଲୱେ ଷ୍ଟେସନ ଅଛି। ଲୋସିଙ୍ଗା ରେଲୱେ ଷ୍ଟେସନରେ ବସିକରି ସିଧା ଡାଇରେକ୍ଟ ଯାଇପାରବେ ହାୱଡ଼ାକେ, ଆର୍ ଲୋସିଙ୍ଗା ରେଲୱେ ଷ୍ଟେସନରେ ବସି ଡାଇରେକ୍ଟ ଜଗଦଲପୁରକେ ଯାଇପାରବେ, କୋରାପୁଟ ଜଗଦଲପୁର ଆଡ଼କେ ଯାଇପାରବେ। ଆମେ ଯଦି ଟାଇମ୍ ଟେବୁଲ୍ ଦେଖମା ବେଲେ ସମଲେଶ୍ୱରୀ ଏକ୍ସପ୍ରେସ, ଜଗଦଲପୁର ହାୱଡ଼ା ସମଲେଶ୍ୱରୀ ଏକ୍ସପ୍ରେସ ଟାଇମ୍ ଟେବୁଲ୍ ଯଦି ଦେଖମା ବେଲେ ଲୋସିଙ୍ଗା ଷ୍ଟେସନ କେତେବେଲେ ଆସୁଛେ, କେତେବେଲେ ଛାଡୁଛେ, ଦେଖୁନ୍। ଜଗଦଲପୁର ମାରିଦେମା ପହଲା, ଆର୍ ହାୱଡ଼ା ମାରିଦେମା। ଫାଇଣ୍ଡ ମାରିଦେମା, ସମଲେଶ୍ୱରୀ ଏକ୍ସପ୍ରେସ ବାହାରୁଛେ, ଜଗଦଲପୁରରୁ ବାହାରୁଛେ ସକାଲେ 5:30କେ, ହାୱଡ଼ା ପହଞ୍ଚୁଛେ ତାର ଆର ଦିନ ସକାଲେ 6:30କେ ପହଞ୍ଚୁଛେ, ହେଲା। ବେଲେ ଆମେ ଦେଖମା ଲୋସିଙ୍ଗା ଷ୍ଟେସନକେ କେତେବେଲେ ଆସୁଛେ। ଦେଖୁଥିବେ, ମୁଇଁ କହିଲି ଯେନ୍ ଯେନ୍ ଷ୍ଟେସନ, ଜଗଦଲପୁର, ଜୟପୁର, କୋରାପୁଟ, ଦାମନଯୋଡ଼ି, ଲକ୍ଷ୍ମୀପୁର ଆର୍ ରାୟଗଡ଼ା ଆସୁଛେ। ରାୟଗଡ଼ା, ଥିରୁପାଲି, ମୁନିଗୁଡ଼ା। ବର୍ତ୍ତମାନ ମୁନିଗୁଡ଼ା ଆସଲାନ ଦେଖ। ଆମର ହେଲା ନର୍ଲା ରୋଡ, ରୁପ୍ରା ରୋଡ, କେସିଙ୍ଗା, କେସିଙ୍ଗା ଟିଟଲାଗଡ଼, ସଇଁତଲା, ବଲାଙ୍ଗୀର। ବଲାଙ୍ଗୀର ପରେ ଦେବେ ବଲାଙ୍ଗୀର ରୋଡ, ଲୋସିଙ୍ଗା। ଇଟା ବର୍ତ୍ତମାନ ନାଇଁ, ବର୍ତ୍ତମାନ ଅପଡେଟ୍ ନାଇଁ ହେବାର ଦେଲି। ହେଲା, ଲୋସିଙ୍ଗା ଦେବେ 4:02କେ, 4:02କେ ଆସବା, 4:06କେ ଛାଡ଼ବା। ଇଟା ଅପଡେଟ୍ ହେଲା ପରେ ବତାବା। ବୋଲେ ଜାଣିପାରିଲେ, ସମଲେଶ୍ୱରୀ ଏକ୍ସପ୍ରେସ ଲୋସିଙ୍ଗାକେ ଆସୁଛେ, ବେରବଡ଼ାକେ ଆସୁଛେ 4 ବଜେ, 4:02କେ ଆସୁଛେ ଲୋସିଙ୍ଗାକେ। ହେଲା, ଆର୍ ଯଦି ରିଟର୍ନ ଆସଲା ବେଲକେ ଦେଖିବେ ବୋଲେ କେତେବେଳେ ଛାଡୁଛେ ଆମର ହାବଡ଼ା। ହାବଡ଼ା ଦେଖି ପାରୁଥିବେ, ଲେଟ୍ ହେଇକରି ପହଞ୍ଚୁଛେ 8:30କେ, ଇଟା 8:15, ତାର ଆକ୍ଚୁଆଲ ଟାଇମ୍ ହଉଛେ 6:30 ସକାଲେ। କିନ୍ତୁ ହାବଡ଼ା ଆଡ଼ୁ ଯଦି ଆସଲା ବେଲକେ କେତେବେଳେ ଆସୁଛେ ଲୋସିଙ୍ଗା ଷ୍ଟେସନକେ, ଦେଖୁନ୍। ତାର ଚେଞ୍ଜ କରିଦେମା। ଚେଞ୍ଜ କରିଦେଲା, ହାବଡ଼ା ଆଡ଼ୁ ଯେନ୍ ଆସବା ହାବଡ଼ା ଜଗଦଲପୁର ସମଲେଶ୍ୱରୀ ଏକ୍ସପ୍ରେସ, ଇଟା ବାହାରୁଛେ, ହାବଡ଼ା ବାହାରୁଛେ 10 ବଜେ ରାତି, ଇଟା 10କେ ବାହାରୁଛେ। ବୋଲେ ଇଟା ଆମର ଲୋସିଙ୍ଗାକେ ଆସବା କେତେବେଳେ ଦେଖୁନ୍, ଦେଖୁନ୍। ଦେଖି ପାରୁଥିବେ, ବରପାଲିକେ ଆସୁଛେ 10:15 ତାର ଆକ୍ଚୁଆଲ ଟାଇମ୍, ତାର ଲୋସିଙ୍ଗା ତାର ଟାଇମ୍ ହଉଛେ 10:45। ସକାଲେ 10:45କେ ଲୋସିଙ୍ଗା ଆସବା ବେଲେ 2 ମିନିଟ୍ ଅଟକିବା ନ, 10:47କେ ଲୋସିଙ୍ଗାରୁ ଛାଡ଼ବା। ବୋଲେ ଇଟା ପହଞ୍ଚିବା ରାତି, ସେଦିନ ରାତିକେ ଏଇଟା ରାତି 10 ବଜେ ଜଗଦଲପୁରରେ ପହଞ୍ଚିବା। ଆର୍ କୋରାପୁଟ ମାନେ ଯଦି ଯାଉଛନ୍ ବୋଲେ ଗୁପ୍ତେଶ୍ୱର ଆଡ଼େ ବୁଲି ଏଇଟା ପହଞ୍ଚିବା କୋରାପୁଟକେ ସନ୍ଧ୍ୟା 6:55, 7 ବଜି, 7:45 ତକ ଲେଟ୍ ହେଇଛେ, 7-8 ବଜିକେ କୋରାପୁଟ ପହଞ୍ଚିଯିବା। ତ ଏନ୍ତା କିଛି ଆମର ଟାଇମ୍ ଟେବୁଲ୍ ଥିଲା ସମଲେଶ୍ୱରୀ ଏକ୍ସପ୍ରେସର, ଲୋସିଙ୍ଗା ଷ୍ଟେସନ କେତେବେଳେ ପହଞ୍ଚୁଛେ ଜାଣିପାରିଲେ। ଏହା ଯେତେବେଳେ ଅପଡେଟ୍ ହେଇଯିବା, ଇନ ଆମର ଲୋସିଙ୍ଗା ଇନ ଆସବା, ଇନ ନା ଆସବା ଲୋସିଙ୍ଗା, ଇନ ନା ଆସବା, ଇନ ନା ଆସବା ଲୋସିଙ୍ଗା ଅପଡେଟ୍ ହେଲା ପରେ। ତ ଏନ୍ତା କିଛି ଆଜିର ଭିଡିଓ ଥିଲା। ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। Thank you.